ଦେଖୁନ୍, ଇ ସୂତା ମାନେ ପାଏନ୍ ଥି ଗୁଥିକି ରଖିଛନ୍, ଫେର୍ ବି ଦେଖୁନ୍, ଇତାର କଲର ମାନେ ନାଇଁ ଛାଡ଼ବାର୍। ତ ଆସୁନ୍ ଫେର୍ ଥରେ ଇ ଭିଡିଓରେ ଦେଖମା ଘନ ଭାଇଙ୍କର ସମ୍ବଲପୁରୀ ଶାଢ଼ୀ କଲେକ୍ସନ। ଘନ ଭାଇ, ଜୁହାର, କେନ୍ତା ଅଛ? ଭଲ୍ ଅଛୁ। ତ ଆଜି ଭିଡିଓରେ କେନ୍ତା କଲେକ୍ସନ ଦେଖବାକେ ମିଲବା? ଆଜି ଦାଦା ପୁରା ଏନ୍ତା କଲେକ୍ସନ ଦେଖାମା, ପୁରା କମାଲ ଧମାଲ ବବାଲ କରିଦେମା ଆଜି। ଏ ବାପ ରେ! ତ କଲର, ଆମର ତ ଗୁଟେ ଖାସିୟତ ଅଛେ, କଲର ଛାଡ଼ିଗଲେ ଶାଢ଼ୀ ରିଟର୍ନ। ଶାଢ଼ୀ ରିଟର୍ନ, ଶାଢ଼ୀ ରିଟର୍ନ, ପଇସା ବି ରିଟର୍ନ। ଆପଣ ଚାହିଁଲେ ଏକ୍ସଚେଞ୍ଜ କରିପାରବେ, ପଇସା ବି ରିଟର୍ନ ନେଇପାରବେ। ତ ଏନ୍ତା ସୁବିଧା ଆଉ କେନ୍ସି ଠାନେ ନାଇଁ ମିଲେ। ଆଉ କେତେରୁ କେତେ ଭିତରେ ଦେଖାବେ ଆଜି? ଆଜି ସବୁ ମିକ୍ସ କଲେକ୍ସନ ଦେଖାମା। ଆଉ ନୂଆ କଲେକ୍ସନ କାଣା ବାହାରିଛେ ନିଜର ବୁନଲାଟା? ନିଜର ବୁନଲାଟା ଟିସୁ କଟନ ଅଲଗା ଅଲଗା ବାହାରିଛେ। ବାହାରିଛେ। ହଁ। ତ ଭିଡିଓ କେ ଫାର୍ଷ୍ଟ ନୁ ଲାଷ୍ଟ ତକ୍ ଦେଖୁନ୍, ସବୁ କିଛି ଆପଣ ମାନେ ଜାନି ପାରବେ। ୱାନ୍, ଟୁ, ଥ୍ରୀ, ଘନ ଭାଇ, ଭିଡିଓ ଷ୍ଟାର୍ଟ କରମା? ହଁ। ଚଲୋ, ପହଲା କଲେକ୍ସନ ଆମକୁ ଦେଖାବେ। ଦେଖୁନ୍, ନୂଆ କଲେକ୍ସନ କାଣା ଆସିଛେ। ଛୋଟ ଶାଢ଼ୀରୁ ଗୁଟେ ଷ୍ଟାର୍ଟ କର। ଛୋଟ ଶାଢ଼ୀରୁ ଭିଡିଓ ଷ୍ଟାର୍ଟ କରମା, ନାଇଁ? ଦେଖୁନ୍। ଛୋଟ ଶାଢ଼ୀ ବୋଇଲେ ଛୋଟ ନାଇଁ ବାହାରେ, ଦାମ କମ। ମାନେ କମ ଦାମ ବାଲା ଶାଢ଼ୀ କେ ଛୋଟ ଶାଢ଼ୀ କହେସନ୍। ହଁ। ଠିକ୍, ଦେଖୁନ୍। ତ ଘନ ଭାଇ ଯେନ୍ତା ବତଉଛନ୍। ଇଟା 2200 ଟଙ୍କା। ଇଟା 2200 ଟଙ୍କା। 2200। ଦେଖୁନ୍, ବ୍ୟବହାର କରୁନ୍, ରଙ୍ଗ ଯଦି ଛାଡ଼ବା ତ ପଇସା ରିଟର୍ନ ବି ହେବା, ଶାଢ଼ୀ ବି ରିଟର୍ନ ହେବା। ଚାହିଁଲେ ଏକ୍ସଚେଞ୍ଜ ବି। ଏକ୍ସଚେଞ୍ଜ ବି ହେବା। ଠିକ୍, ତ ଏନ୍ତା ସୁବିଧା ତ ମୋର୍ ହିସାବେ କେନ୍ସି ଠାନେ ନାଇଁ ମିଲେ। ଦେଖୁନ୍ ଶାଢ଼ୀ, ଇତାର କାମ ଦେଖୁନ୍ କେନ୍ତା ହେଇଛେ, ଆର୍ ବଡି ସାଇଡ୍ ଦେଖୁନ୍। ଫାଇନାଲ ପ୍ରାଇସ୍ ବତାବେ ଘନ ଭାଇ? 2500। 2500 ଟଙ୍କା। ତ ସବୁ କଲେକ୍ସନ ଆପଣ ମାନେ ଡିଟେଲ ହିସାବେ ଦେଖି ପାରୁଛନ୍। ଦେଖୁନ୍, ଆର୍ ଗୁଟେ କଲେକ୍ସନ, 2500। 2300। 2300 ଟଙ୍କା। ଦେଖୁନ୍, 2300 ଟଙ୍କା। ତାର ବାଦେ ଦେଖୁନ୍, ଆଜି ଆପଣଙ୍କୁ ଘନ ଭାଇଙ୍କର ନିଜର ବୁନଲା କଲେକ୍ସନ ବି ଦେଖବାକେ ମିଲବା। ଦେଖୁନ୍, ଥାନ ଶାଢ଼ୀ କଲେକ୍ସନ। ଥାନ ଶାଢ଼ୀ। ଇଥି ବ୍ଲାଉଜ ପିସ୍ ରହେବା। ଇଥି ବ୍ଲାଉଜ ପିସ୍ ବି ରହେବା। ଦେଖଲେ, ମୁହଁ ସାଇଡ୍, ବଡି ସାଇଡ୍ ଦେଖୁନ୍, ବହୁତ ସୁନ୍ଦର ଲାଗୁଛେ ମେହେନ୍ଦି ବ୍ଲାକ୍ ରେ। ଇଟା କେତେ ରହେବା? 3200। 3200 ଟଙ୍କା। ଆଚ୍ଛା, ଘନ ଭାଇ, ପଦେ ପଚରାମି। ବେପାରୀ ଭାଇ ମାନକୁ କାଣା ମେସେଜ ଦେବେ, ଯେନ୍ ମାନେ ଶାଢ଼ୀ ନେଇକରି ବେପାର କରବାକେ ଚାହୁଁଛନ୍ କି ଯେନ୍ ମାନେ ମୋଟାମୋଟି ହିସାବେ ଘିନବାକେ ଚାହୁଁଛନ୍? ହଁ, ଆସି ପାରବେ। ଆଚ୍ଛା। ହଁ। ତାଙ୍କର ଲାଗି କେନ୍ତା ରେଟ୍ ରହେବା? ତାଙ୍କର ଲାଗି ରହେବା ସେଇ ରେଟ୍ ରହେବା, ହୋଲସେଲ ରେଟ୍ ଆଉ। ଆବେ, ହେଟା ଭିତରିଆ ନାଇଁ କହ ବଲ। ଚଲୋ, ଠିକ୍ ହେ। ନେକ୍ସଟ କଲେକ୍ସନ ଦେଖୁନ୍, ଘନ ଭାଇଙ୍କର ନିଜର ଘରୁଆ କଲେକ୍ସନ ଦେଖୁନ୍, ନିଜର ବୁନଲା କଲେକ୍ସନ, ଟିସୁ କଟନ। ତ ଇଥର ନୂଆ କଲର ବାହାରିଛେ? ହଁ, ଠିକ୍। ଇଟା, ଇ କଲର ମାନେ ସବୁ ସରିକରି ଫେର୍ ନୂଆ ନୂଆଟା ବାହାରୁଛେ। ଇଟା ଗୁଟେ ପିସ୍ ରେଡି ହେଇଛେ, ଆଚ୍ଛା। ଆଉ ପିସ୍ ମାନେ ବାହାରୁଛେ। ବାହାରି ଯିବା। ହଁ। ଇଥର କେତେ ରେଟ୍ ରଖିଛନ୍? 4300। ହେଇ 4300 ରହେବା। ହଁ। ଠିକ୍। ତ ଯେନ୍ ମାନେ ବେପାର କରବା ଲାଗି ଘିନବାକେ ଚାହୁଁଛନ୍ କି ବଲ୍କରେ ଘିନବାକେ ଚାହୁଁଛନ୍, ଘନ ଭାଇ ସାଙ୍ଗେ ଯୋଗାଯୋଗ କରବେ। ନେକ୍ସଟ କଲେକ୍ସନ ଦେଖୁନ୍। 2200। 2200 ଟଙ୍କା। ଦେଖୁନ୍, ଇ ଶାଢ଼ୀ ଆପଣ ମାନେ ଆଗରୁ ଦେଖୁଥିବେ, କମ୍ ଦାମ ବାଲା ବି ଇଟା ଆଏସି, ଆଉ ଉଞ୍ଚା ଦାମର ବି ଆଏସି, ବହୁତ ପ୍ରକାର ଶାଢ଼ୀ ଆଏସି। କପଡ଼ା ଜାନିକିରି ନି କେଁ? ଇଟା 2200 ଟଙ୍କା ଅଛେ। ଦେଖୁନ୍, ଆର୍ ଗୁଟେ ଡିଜାଇନ। 2500। 2500 ଟଙ୍କା। ଆମର ପୁରା କଲର ଛାଡ଼ି ଗଲେ ଶାଢ଼ୀ ରିଟର୍ନ। କଲର ଛାଡ଼ି ଗଲେ ଶାଢ଼ୀ ରିଟର୍ନ। ଦେଖୁନ୍। ହିସାବେ କପଡ଼ା ଆନୁଛୁ ଆଉ। ଠିକ୍। ଦେଖୁନ୍, କମ୍ ଦାମରେ ନଉନ୍ ଆର୍ କ୍ୱାଲିଟିରେ ନେଉନ୍। ତାର ବାଦେ ଆର୍ ଗୁଟେ ଭେରାଇଟି ଦେଖୁନ୍। 2200। ମାତ୍ର 2200 ଟଙ୍କା। ଦେଖଲେ କଲେକ୍ସନ? ଏଟା 2500। ଇଟା 2500 ପଡ଼ବା। ଦେଖୁନ୍, ଆଜି ଆପଣଙ୍କୁ ବଡ଼ ଶାଢ଼ୀ ମାନେ ବି ଦେଖା ହେବା। ଇଟା ଗୁଟେ ବଢ଼ିଆ ଲାଗୁଛେ। 4500, ଏଟା ବହୁତ ଡିମାଣ୍ଡ ଶାଢ଼ୀ। ଡିମାଣ୍ଡିଂ ଶାଢ଼ୀ ନାଇଁ? ବହୁତ ଡିମାଣ୍ଡ। ଦେଖୁନ୍, 4500 ରେଞ୍ଜ। ଦେଖିଦେଲେ ଏଇଟା ଲୁଭେଇ ହେଇଯିବେ। ଏନ୍ତା ଦେଖୁନ୍ ଭଲସେ। ଦେଖୁନ୍ ସାର୍ ଲୁଭେଇ ଯିବେ। ଘନ ଭାଇ ବତଉଛନ୍, ଦେଖୁନ୍ ସାର୍ ଲୁଭେଇ ଯିବେ। ପାଟ ଡିଜାଇନ କଲେକ୍ସନ ଏ। ଠିକ୍। ତ ଇତାର ପରେ ଆମେ ଆଉ କିଛି ନୂଆ କଲେକ୍ସନ ଦେଖମା। ଦେଖୁନ୍। 7300। ଆସିଗଲା ବଡ଼ ଶାଢ଼ୀ, 7300। ଦେଖୁନ୍ କାମ। ଛଅ ବର୍ଡର ନାଇଁ? ଦେଖୁନ୍ କଲେକ୍ସନ, 7300 ଇତାର ଦାମ ଅଛେ। ନୂଆ ବାନ୍ଧ। ନୂଆ ବାନ୍ଧ ପଡ଼ିଛେ, ଦେଖୁନ୍, ନୂଆ ବାନ୍ଧ ଏ। ଆଚ୍ଛା, ଦେଖୁନ୍ ପୁରା ବଡିର ଲୁକ୍। 7300 ଇତାର ରେଟ୍ ଅଛେ। ଆଚ୍ଛା, ନେକ୍ସଟ ଇତାର ପରେ ଆର୍ ଗୁଟେ କଲେକ୍ସନ ଦେଖୁନ୍। ଦେଖୁନ୍। 7200। ଡବଲ ଧଡ଼ି, ମାଛ ଧଡ଼ି, ପାଟ ଧଡ଼ି। ପାଟ ଧଡ଼ି। 7200 ଟଙ୍କା। ଡିଜାଇନ ଜାନିକରି ରେଟ୍ ଆଉ। ଦେଖୁନ୍। ତ ଦେଖିପାରିଲେ, ସବୁ କ୍ୱାଲିଟି ବେସ୍‌ରେ ଆପଣମାନେ କଲେକ୍ସନ ମାନେ ଘିନି ନଉନ୍। ତ ଜୁତିଆ ଇଟା ପହଞ୍ଚିଗଲା, ଆପଣମାନେ ଏଛନୁ ଘିନି ରଖୁନ୍ ଯେ ଲାଭେ ରହେବେ। ଦେଖୁନ୍ ଇ କଲେକ୍ସନ। 6200 ଟଙ୍କା। 6200। କାମ ଦେଖୁନ୍। ଇଟା ଘନ ଭାଇ, ଇଟା କାଏଁ ଶାଢ଼ୀ ବଲମା ଇଟା? ଇଟା ଡବଲ ଧଡ଼ି। ଡବଲ ଧଡ଼ି। ଆଚ୍ଛା, ଇଟା ସବୁ ଡବଲ ଧଡ଼ି ନୁ ଟିକେ ଅଲଗା ରହେସି। ଆଚ୍ଛା, ଆଚ୍ଛା, ଦେଖୁନ୍। କେନ୍ତା କାମ ହେଇଛେ ଆଞ୍ଚଲ। କାମ ଦେଖୁନ୍। ଆଉ ବଡି ସାଇଡ୍ ଆର୍ ଥରେ ଦେଖିଦେବେ। ହଁ। ଦେଖୁନ୍, ଇଟା କାଏଁ ନାନୀ ବହିନ ମାନେ ଆନ୍ କେଁ? କି କାଁ ବୋଲସନ୍ ଯେ? ନର୍ତ୍ତକୀ। ନର୍ତ୍ତକୀ ନାଇଁ? ହଁ। ଠିକ୍। ଦାମ ଆପଣମାନେ ଜାନଲେ। ଇତାର ପରେ ନେକ୍ସଟ କଲେକ୍ସନ ଦେଖମା। ଇଟା ଅଛେ 7100 ଟଙ୍କା। 7100। ଟ୍ରିପଲ କଲରରେ ଆସେ। ଦେଖୁନ୍, ଟ୍ରିପଲ କଲରରେ ଆସୁଛେ, ପୁରା ତଲୁ ଉପର ତକ୍ ଶାଢ଼ୀର ଲୁକ୍ ଆପଣମାନେ ଦେଖୁନ୍। ଛଅ ବର୍ଡର। ଛଅ ବର୍ଡର। ବଡି ସାଇଡ ଭଲ ଭାବେ ଦେଖିଦେବେ। କେତେ ବୋଇଲେ କି? 7100। 7100। ଦେଖୁନ୍, 7100 ଇତା ରେଞ୍ଜ ରହୁଛେ। ଇଟା ଗୋଟେ ଦେଖୁନ୍, ନୂଆ କଲେକ୍ସନଟେ। ନେକ୍ସଟ ଦେଖୁନ୍, ନୂଆ କଲେକ୍ସନ। ତ କିଏ ନାଇଁ ଦେଖାବା। ଆରେ ବାହ, ଗୁଟେ ମସ୍ତ କାମ ହେଇଛେ, ମଝି ମଝିରେ ବୁଟି ମାନେ ପଡ଼ିଛେ। ଦେଖୁନ୍, ଦେଖିଲେ ମୁହଁ ସାଇଡ, ବଡି ସାଇଡ ଦେଖିଦେମା। ଦେଖୁନ୍, କେହେ ଦେଖେଇ ନାଇଁ ଥିବେ କି କେନ୍ସି ଠାନେ ଆପଣମାନେ ଦେଖି ବି ନାଇଁ ଥିବେ। ଇତାର ପୁରା ସଠିକ ଦାମ ଜାନମା, କେତେ ଲଗାବେ ଯେ? ତାର ସଠିକ ଦାମ ହଉଛେ 6800। 6800 ଟଙ୍କା। ଦେଖିପାରିଲେ ଶାଢ଼ୀ କଲେକ୍ସନ। ଇ କଲେକ୍ସନ ମାନେ ନାଇଁ ଦେଖାବାର କି। ଆରେ ବାହ, ଦେଖୁନ୍, ଯେନ୍ତା କଲେକ୍ସନ ଘନ ଭାଇ ଦେଖଉଛନ୍, କେହେ ଦେଖେଇ ନାଇଁ ଥିବେ। ଦେଖିଲେ ଶାଢ଼ୀର କାମ। ବ୍ଲାଉଜ ପିସ୍ ମାନେ ବି ଆସେ। ବ୍ଲାଉଜ ପିସ୍ ବି ରହୁଛେ। ବ୍ଲାଉଜ ପିସ୍‌ରେ ଝଞ୍ଝଟ ନାଇଁ ନାଇଁ? ନାଇଁ। ଦେଖୁନ୍। ବ୍ଲାଉଜ ପିସ୍ କେନ୍ଥି ଆସବା, କେନ୍ଥି ନାଇଁ ଆଉ। ଆଚ୍ଛା, ତ ହେ ଜିନିଷଟା ଲାଗି କ୍ଲିୟର କରୁଥିବେ। ହଁ। ଦେଖୁନ୍, ଠିକ୍। ତ ଖାଲି 7000? ହଁ। ଆଚ୍ଛା, 7000 ନା? ହଁ। ଠିକ୍, ନେକ୍ସଟ କଲେକ୍ସନ ଦେଖୁନ୍। ପୁରା ସପ୍ଟା ଉପରେ ଗୋଟେ। ସପ୍ଟା ଉପରେ। ପୁରା ସପ୍ଟା? ସପ୍ଟା। ଆରେ ଭାଇ, କଲେକ୍ସନ ଦେଖୁନ୍। ଇଥି ଅଲଗା କାମ ହେଇଛେ, ଇଥି ଅଲଗା କାମ ହେଇଛେ। ଆରେ ବାହ, ଦେଖୁନ୍, ପୁରା ୟୁନିକ୍ କଲେକ୍ସନଟେ ଦେଖାଲେ। ପହଲା ଥର ଇ କଲେକ୍ସନ ଆମକୁ ଦେଖାବା କେ ମିଲୁଛେ। ଦେଖୁନ୍, ମୁହଁ ସାଇଡ। ବହୁତ ବଢ଼ିଆ। ବ୍ଲାଉଜ ପିସ୍ ବାଲା ମିଲନ କାମ। ଆଚ୍ଛା, ମିଲନ ଶାଢ଼ୀରେ ତ ବ୍ଲାଉଜ ପିସ୍ ନାଇଁ ରହେ, ଆଉ ଇଥି ବି ନାଇଁ ନ। ନାଇଁ। ତ ଦାମ କେତେ କହୁଛନ୍? ଇଟା 7500 ମା। 7500। ଆରାମ ସେ ସମସ୍ତେ ଘିନି ପାରବେ। ତାର ବାଦେ ଦେଖୁନ୍, ଆଉ କିଛି ନୂଆ କଲେକ୍ସନ। ଦେଖୁନ୍, ଇ କଲେକ୍ସନ, ଧଡ଼ି କାମ ଦେଖୁନ୍, ଇଟା 7000। ହଁ। ଇଟାର ଆମେ ଗୁଟେ ଦେଖେଇଛୁଁ ଗ୍ରୀନ ବର୍ଡର ବାଲା। ମେହେନ୍ଦି ବର୍ଡର। ଆଉ ଇଟା କଫି ବର୍ଡର। ଦେଖୁନ୍, ମେରୁନ୍ ବର୍ଡର ହେ। ହଁ, ମେରୁନ୍ ବର୍ଡର ହେ। ଆଉ ଇଟା ସେ ବମକେ ଷ୍ଟ୍ରିପ୍ ପଡ଼ିଛେ ନାଇଁ? ବମକେ ଷ୍ଟ୍ରିପ୍ ମଧ୍ୟେ ଦେଖୁନ୍ ବାନ୍ଧ ପଡ଼ିଛେ। ହଁ। ସମ୍ବଲପୁରୀ ବାନ୍ଧ ପଡ଼ିଛେ। ଆର ଦେଖୁନ୍, ଫୁଲ ବଡିର ୱାର୍କ। ଆଚ୍ଛା, ଇଟା କେତେ ଲଗାବେ? 7000। 7000। ଠିକ୍। କ୍ଲିୟର ହଉଛନ୍ ଆପଣମାନେ ସବୁ ଶାଢ଼ୀର ଦାମ। ତାର ବାଦେ ଦେଖୁନ୍। ଦେଖୁନ୍, ବ୍ଲାଉଜ ପିସ୍ ବାଲା କଲେକ୍ସନଟେ। ବ୍ଲାଉଜ ପିସ୍ ବାଲା କଲେକ୍ସନ ହେ। କାମ ଦେଖୁନ୍, ପହଲା ଦେଖୁଥିବେ ଇ କଲେକ୍ସନ, ବହୁତ ସୁନ୍ଦର ଲାଗୁଛେ। 3800। ଦେଖୁନ୍, 3800। ସବୁ ବାନ୍ଧ ବାଲା ମୁହଁ ହେ। ଦେଖୁନ୍, ବ୍ଲାଉଜ ପିସ୍ ବି ରହୁଛେ। ଆର୍ ଘାଏ ଦେଖି ଦଉନ୍ ବଡି ସାଇଡ। ଫଟୋ ଆପଣମାନେ ନଉଥିବେ, ଯେନ୍ କଲେକ୍ସନ ଆପଣଙ୍କୁ ଭଲ ଲାଗୁଛେ। ସ୍କ୍ରିନଶଟ ନେବେ। ସ୍କ୍ରିନଶଟ ନେବାଟା ବିଲକୁଲ ବି ଭୁଲବେ ନାଇଁ। ତ ଦେଖମା, ଇତାର ପରେ ଆଉ କାଣା ଖାସ କଲେକ୍ସନ ଆମକୁ ଦେଖବା କେ ମିଲବା। ଏଟା ଅଛେ 7000। 7000। ଦେଖୁନ୍। ଏଟା ବକ୍ସ ପ୍ୟାଟର୍ନର ଆଜି ବେଶୀ ଦେଖା ହଉଛେ। ଆଚ୍ଛା, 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 ଆଚ୍ଛା। ବକ୍ସ ପ୍ୟାଟର୍ନ ବାନ୍ଧ ଡିଜାଇନ ମାନେ। ତ ଆଜି କଲେକ୍ସନ ବଡ଼ ଭାଗି ବକ୍ସ ପ୍ୟାଟର୍ନ ଉପରେ ଦେଖବା କେ ମିଲବା ନାଇଁ? ବ୍ଲାଉଜ ପିସ୍ ବି ଅଛେ। ବ୍ଲାଉଜ ପିସ୍ ରହୁଛେ। ଠିକ୍। ବଡି ସାଇଡ ଆପଣମାନେ ଦେଖୁନ୍, ବକ୍ସ ପ୍ୟାଟର୍ନ କଲେକ୍ସନ। କେତେ ବୋଇଲେ କି, ନା ଶୁନି ପାରଲି? 7000 ଟଙ୍କା। 7000 ଟଙ୍କା ନା? ଠିକ୍, ଦେଖୁନ୍, 7000 ରେଞ୍ଜ ରହୁଛେ। ତାର ବାଦେ ଆର୍ ଗୁଟେ କଲେକ୍ସନ ଦେଖୁନ୍। ଦେଖୁନ୍, ଧଡ଼ି କାମ କେନ୍ତା ହେଇଛେ, ବାନ୍ଧ କେନ୍ତା ପଡ଼ିଛେ ଦେଖୁନ୍, ମୁହୁର କାମ ଦେଖୁନ୍। ଦେଖିଲେ? ବ୍ଲାଉଜ ପିସ୍ ଆସବା ଏଥି। ବ୍ଲାଉଜ ପିସ୍ ବି ଏଥି ରହୁଛେ, ଲହରୀ ସପ୍ଟା ବାଲା ହେ। ଲହରୀ ସପ୍ଟା। ଡବଲ ଲହରୀ ସପ୍ଟା। ଦେଖୁନ୍, ପେପର ଡିଜାଇନରେ ବଡି ବାନ୍ଧ ପଡ଼ିଛେ। ଘନ ଭାଇ, ଫାଇନାଲ ଦାମ ବତ। 7200। 7200 ଟଙ୍କା। ଦେଖୁନ୍, ଆଜି ବହୁତ ଖାସ୍ ଖାସ୍ କଲେକ୍ସନ ମାନେ ସିଲେକ୍ଟ କରିକି ରଖିଛନ୍। ଆଉ ଆଜିର ଭିଡିଓ ବି ବେଶୀ ଲମ୍ବା ନାଇଁ ହୁଏ। ଭିଡିଓକେ ଫାର୍ଷ୍ଟ ନୁ ଲାଷ୍ଟ ତକ୍ ଦେଖୁନ୍, ଏନ୍ଜୟ କରୁନ୍, ଫ୍ୟାମିଲି ମେମ୍ବରରେ ଭିଡିଓକେ ସେୟାର କରୁନ୍, ଭିଡିଓ ଭଲ ଲାଗୁଛେ ଲାଇକ୍ କରୁନ୍। ଦେଖୁନ୍। ଏଟା ନର୍ତ୍ତକୀ ଡିଜାଇନ ଶାଢ଼ୀ ଗୋଟେ। ନର୍ତ୍ତକୀ ଡିଜାଇନ ଶାଢ଼ୀ ନାଇଁ? ହଁ। 5000 ଟଙ୍କା। 5000 ଟଙ୍କା। ୱାଓ। ଶାଢ଼ୀ କଲେକ୍ସନ ଦେଖିବେ ବେଲେ ଖୁସି ହେଇଯିବ। ଫେର୍ ଥରେ ସିଓର ଆଇବେ। ସିଓର ପକ୍କା ଆଇବେ ନାଇଁ କେଁ? ପକ୍କା, ପକ୍କା। ଦେଖୁନ୍, ତ ଆପଣମାନେ ଯଦି ଚ୍ୟାନେଲ ଥି ନୂଆ ଅନ୍ ଆଉ ଏନ୍ତା ଶାଢ଼ୀର ନୂଆ ନୂଆ ଅପଡେଟ୍ ପାଇବାକେ ଚାହୁଁଛନ୍, ତ ଆମେ ଦେଖାମା ସୂତା ଧଡ଼ି ବାଲା ମାଛ ବଡ଼। ସୂତା ଉପରେ ମାଛ ଧଡ଼ି। ହଁ, ଏଟା ପାଟ ଧଡ଼ି ନୁହେଁ, ଏଟା ସୂତା ଧଡ଼ି ହେ। ଦେଖୁନ୍, ଆପଣମାନେ ମାଛ ଧଡ଼ି ନାଇଁ ଭାବେ, ଏଟା ସୂତାରେ ମାଛ ଡିଜାଇନ ହେଇଛେ। ହଁ, ସୂତାରେ ମାଛ ଧଡ଼ି। ତ ଚ୍ୟାନେଲ ଥି ଯଦି ନୂଆ ଅନ୍, ତ ଚ୍ୟାନେଲକେ ସବସ୍କ୍ରାଇବ କରୁନ୍, ଏନ୍ତା ସବୁ ଭିଡିଓର ନୋଟିଫିକେସନ ଆପଣଙ୍କୁ ସବୁଠାନୁ ପହେଲା ମିଲୁଥିବା। ବ୍ଲାଉଜ ପିସ୍ ଆସବା। ବ୍ଲାଉଜ ପିସ୍ ରହୁଛେ। ଆର୍ ବଡି ସାଇଡ ୱାର୍କ ପୁରା ଭଲ ଭାବେ ଦେଖମା। ଛୋଟ ପ୍ରିଣ୍ଟରେ ଅଛି। ଆଚ୍ଛା, ଏଟା ଛୋଟ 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 ପ୍ରିଣ୍ଟରେ ଅଛି। ପ୍ରିଣ୍ଟ ରହୁଛେ, ପ୍ୟାଟର୍ନ ରହୁଛେ। ଏଇଟା, ହଁ। ସେ ଶଙ୍ଖ ଟାଇପର ଡିଜାଇନ ହେଇଛେ ନା? ହଁ। ଆଚ୍ଛା, ଏଇଟା କେତେ ଲଗାବେ? ଏଇଟା 4800 ଟଙ୍କା। ମାତ୍ର 4800। କଲେକ୍ସନ ଦେଖୁନ୍, ଖୁଜଲେ ବି ପାଇବାଟା ମୁସ୍କିଲ ହେଇଯିବା। 4800 ବତାଲେ। ତାର ବାଦେ ଆଉ କିଛି ନୂଆ କଲେକ୍ସନ ଆମେ ଦେଖମା। କଲେକ୍ସନ ପୁରା ରଥ ଡିଜାଇନ ଅଛି। ରଥ? ଆରେ ଭାଇ। ଏଟା ପୁରା ଖୁଲଲେ ଭଲ ଲାଗବା। କାମ ଦେଖୁନ୍, କାମ କେନ୍ତା ହେଇଛେ, ଦେଖି ପାରୁଛନ୍। ଗ୍ରୀନ କଲର ବର୍ଡର ଆଞ୍ଚଲ। ବ୍ଲାଉଜ ପିସ୍ ବି ରହବା। ବଢ଼ିଆ ହ୍ୟାଣ୍ଡ ରେ ୱାର୍କ ରହୁଛେ ନାଇଁ? Hand work. ଠିକ୍। ତାର ବାଦେ ଦେଖୁନ୍, ରଥ ଗାଡ଼ି ଡିଜାଇନ ଆପଣଙ୍କୁ ମିଲବା। ଦେଖୁନ୍, ସେଥି ଫେର୍ ଟେରାକୋଟା ୱାର୍କ ରହୁଛେ। ଫାଇନାଲ କେତେ ଲଗାବେ? ଏଟା 7500। 7500 ଟଙ୍କା। ଧଡ଼ି ସପ୍ଟା ବି ରହୁଛେ ନାଇଁ କେଁ? ଦେଖି ପାରୁଛନ୍। ନେକ୍ସଟ ଦେଖମା, ଆଉ ଏନ୍ତା କାଣା କଲେକ୍ସନ ମାନେ ବାହାରି ଯିବା। ଦେଖୁନ୍, ଇ ଡିଜାଇନ, ପଟା ମଡେଲ କଲେକ୍ସନ, 4100, 4100 ଟଙ୍କା। ଦେଖୁନ୍, ଇତାର ପରେ ଆଉ ଗୁଟେ ଡିଜାଇନ ଦେଖମା। ଏଟା ଅଛେ 4300 ଟଙ୍କା। ଆରେ ବାପ ରେ, 4300। କାମ ଦେଖୁନ୍। ଏଟା ବି ବ୍ଲାଉଜ ପିସ୍ ଆସବା। କାମ ଦେଖୁନ୍ କେତେ ସଫା ହେଇଛେ ଆର୍ ସୂତା କ୍ୱାଲିଟି ମାଇଣ୍ଡ ବ୍ଲୋଇଂ, ଜବରଦସ୍ତ ହେଇଛେ। ଦେଖୁନ୍, ବ୍ଲାଉଜ ପିସ୍ ରହୁଛେ। ବଡି ସାଇଡ୍ ଆପଣମାନେ ଭଲସେ ଦେଖିଦଉନ୍, ପୁରା ଡିଟେଲ ହିସାବେ ଦେଖିନେଲେ। କଲର କମ୍ବିନେସନ, ଏଟା ଖରାରେ ଟିକେ ସାଇନିଂ ଆସି। ଇଟା ଖରାରେ ସାଇନିଂ ହେବା? ସାଇନିଂ ହେବା। ଆଚ୍ଛା, ଆର୍ ଦେଖୁନ୍, ଇ କଲେକ୍ସନ ବହୁତ ଚଲୁଛେ, ବାକି ଏଥି ଗୁଟେ ନୂଆ ଡିଜାଇନ ହେଇଛେ ଦେଖୁନ୍। ଧଡ଼ି ସପ୍ଟା। ଧଡ଼ି ସପ୍ଟା ପଡ଼ିଛେ, ଆର୍ ଇ ବଡିର ବାନ୍ଧ ବି ଟିକେ ଚେଞ୍ଜ ହେଇଛେ। ଦେଖୁନ୍, ପଟା ଥି ବାନ୍ଧ ଚେଞ୍ଜ ହେଇଛେ। ମୁହଁଟା ତ ମୋର୍ ହିସାବେ ହେନ୍ତେ ଅଛେ, ବାକି ପଟାର ବାନ୍ଧଟା ଟିକେ ଚେଞ୍ଜ ହେଇଛେ, ନୂଆ ଅପଡେଟ୍ ଇଥି ହେଇଛେ। ଆଚ୍ଛା, ଇଟା କେତେ ଲଗାବେ? 5800। 5800 ଟଙ୍କା, ପୁରାପୁରି ପରଫେକ୍ଟ ପ୍ରାଇସ୍ ବତେଇଛନ୍। ନେକ୍ସଟ କଲେକ୍ସନ ଦେଖୁନ୍। କଲର କମ୍ବିନେସନ ଦେଖୁନ୍ ଧଡ଼ିର। ଆରେ ୱାହ! ବାଇଗିନୀ କଲର ଧଡ଼ି କେହେ ନା ଦେଖା। ବାଇଗିନୀ କଲର ଧଡ଼ି, ସତ୍ କଥା ହେ। ସବୁ କଲରର ଦେଖା ହଉଛେ ଧଡ଼ି ମାନେ, ହେଲେ ବାଇଗିନୀ କଲରର ଆଉ ଦେଖବାଟା ମୁସ୍କିଲ ହେ। ଏ ଧଡ଼ି କମରେ ସିଂହ ବି ଅଛନ୍ ଇଟା। କାଇଁଚେ? ଆଚ୍ଛା, ଆଚ୍ଛା, ଇଟା ନା? ହଁ। ଠିକ୍, ବାନ୍ଧ ମଧ୍ୟେ ସିଂହ ରହୁଛେ। ଆଚ୍ଛା, ଇତାର ମୁହଁଟା ଟିକେ ଦେଖିଦେବେ ଭଲସେ। ଦେଖୁନ୍, ଆଞ୍ଚଲଟା ଆପଣମାନେ ଦେଖୁନ୍, କେନ୍ତା ଡିଜାଇନ ହେଇଛେ। ତ ଇଟା କେତେ କହୁଛନ୍? ଛଅ ବର୍ଡର ବାଲା ଏଇଟା ଅଛେ 7200 ଟଙ୍କା। 7200 ଟଙ୍କା। ଦେଖୁନ୍ କଲେକ୍ସନ। ତ ଆଉ ବି ବହୁତ ଭେରାଇଟି ମାନେ ଅଛେ। ଏଇଟା 6800। 6000। ଡିଜାଇନ, ଧଡ଼ି ସପ୍ଟା। ଆଚ୍ଛା, ଦେଖୁନ୍ ଧଡ଼ି କାମ କେନ୍ତା ହେଇଛେ। ଧଡ଼ି ମଝିରେ ଫେରା ବି ପଡ଼ିଛେ। ଏଇଟା ଦେଖୁନ୍, ଫେରା ପଡ଼ିଛେ, ମାନେ କୁମ୍ଭ। କୁମ୍ଭ ଡିଜାଇନ, ବହୁତ ମହଙ୍ଗା ଡିଜାଇନ, ଇଟା ସହଜେ ନାଇଁ ହୁଏ ଇ କାମ। ତାର ସାଙ୍ଗେ ଫେର ରହୁଛେ ଧଡ଼ି ସପ୍ଟା। ଦେଖୁନ୍, 6800। ଏଇଟା ବ୍ଲାଉଜ ପିସ୍ ରେ ବି ଧଡ଼ି ସପ୍ଟା ପାଇପାରେ। ଆଚ୍ଛା, ଆଚ୍ଛା, ଦେଖୁନ୍, ହ୍ୟାଣ୍ଡ ରେ ଫେର ଧଡ଼ି ସପ୍ଟା ରହୁଛେ ନାଇଁ? ବ୍ଲାଉଜ ପିସ୍ ରେ ବି। 6800। ଦେଖୁନ୍, ପୁରାପୁରି ପରଫେକ୍ଟ ପ୍ରାଇସ୍ ବତଉଛନ୍, ଯେନ୍ତା ସମସ୍ତେ ଘିନି ପାରବେ। ହେଭି ୱାର୍କ ଉପରେ ସମ୍ବଲପୁରୀ ଶାଢ଼ୀ ମାନେ ଦେଖଉଛନ୍। ଦେଖୁନ୍, 6800 ଟଙ୍କା। ଆର୍ ଇଟା ଦେଖୁନ୍। 7200 ଟଙ୍କା। ବାପରେ, ଡିଜାଇନର ଅଭାବ ନାଇଁ। ଦେଖୁନ୍, ଭରି ଭରି କରି ଡିଜାଇନ ହେଇଛେ। ଦେଖୁନ୍, ଧଡ଼ି ଉପରେ ଅଛି। ଫୁଲ ଧଡ଼ିରେ ଆସୁଛେ। ପାଟ ଧଡ଼ି, 7000। ପାଟ ଧଡ଼ିରେ ଆସୁଛେ। କପଡ଼ା କ୍ୱାଲିଟି ଜାନିକରି ରେଟ୍, କଲର ଛାଡ଼ିଗଲେ ଶାଢ଼ୀ ରିଟର୍ନ। ବାପରେ ବାପ, ଦେଖୁନ୍, ଘନ ଭାଇ ସବୁବେଲେ କହୁଛନ୍, ଆପଣମାନେ ଅଚିନ୍ତା ହେଇକରି ଶାଢ଼ୀ ଘିନୁନ୍। ଶାଢ଼ୀ ବ୍ୟବହାର କରୁନ୍, ରଙ୍ଗ ଛାଡ଼ଲେ ଶାଢ଼ୀ ରିଟର୍ନ, ପଇସା ରିଟର୍ନ। ପଇସା ରିଟର୍ନ। ଇଟା ଆମକୁ ଏକ୍ସଚେଞ୍ଜ କରିକି ବି ନେଇ ପାରବେ। ଏକ୍ସଚେଞ୍ଜ କରିକି ବି ନେଇ ପାରବେ। ଘନ ଭାଇ, ଦାମ ନାଇଁ ବତାଇଲେ ଆମେ କେନ୍ତା ଘିନମା ଇଟା? ଇଟା 7200 ଟଙ୍କା। 7200 ଟଙ୍କା। ଆର୍ ଦେଖୁନ୍, ବିଚିତ୍ରାପୁରୀ। ବିଚିତ୍ରା। ବିଚିତ୍ରାପୁରୀ ଇଥି ତ କିଛି ଚେଞ୍ଜେସ୍ ନାଇଁ ହେଇ। ହଁ। ବାକି ଇଥି ନୂଆ କାଣା ଅଛି? ମାଛ ଧଡ଼ି। ଦେଖୁନ୍। ନାଇଁ, ସେଇ ବିଚିତ୍ରା। ହେଇଟା, ବାକି କ୍ୱାଲିଟି। କ୍ୱାଲିଟି ପୁରା ବହୁତ ବଢ଼ିଆ। ଏନ୍ତା ନାଇଁ କେଁ? ଦେଖୁନ୍, ବ୍ୟବହାର କରବେ ତ ଜାନବେ, ଥରେ ଆଇବେ, ଥର ଥର ଆଇବେ। ଆମେ ନିଜେ ବୁନସୁ ସବୁ। ନିଜେ। ଆମର ବୁନକର ମାନେ ଅଛନ୍, ଆମେ ନିଜେ ବି ବୁନସୁ। ଆପଣ ପହଲା ଭିଡିଓରେ ଦେଖିଥିବେ ବି ଆମର ମଙ୍ଗା। ହଁ, ହଁ, ହଁ। ଠିକ୍। ଆଚ୍ଛା, ଇଟା 5200 ଟଙ୍କା। ବହୁତ ସୁନ୍ଦର, ବହୁତ ସୁନ୍ଦର। 5200 ଟଙ୍କା। ନେକ୍ସଟ କଲେକ୍ସନ ଦେଖୁନ୍। 3700 ଟଙ୍କା। 3700 ଟଙ୍କା। ତ ଘନ ଭାଇ, ଆଜି ମଙ୍ଗାରେ କେନ୍ତା ଡିଜାଇନ ବୁନା ହଉଛେ ଦେଖେଇ ପାରବେ? ଦେଖାମା। ଚାଲ। କଟନର ଡିଜାଇନଟେ ବୁନା। କଟନର ଡିଜାଇନଟେ ବୁନା ହଉଛେ। ତ ଦେଖୁନ୍, ମୁଇଁ ଘନ ଭାଇଙ୍କର ଘରକେ ପଲେଇ ଆଇଛେ। ଆର୍ ଆଜି ଗୁଟେ ନୂଆ ଡିଜାଇନରେ ବୁନା ହଉଛେ। ଆସୁନ୍, ଆମେ ଟିକେ ଭେଟ ଘାଟ ହେଇଯିମା। ମା ଜୁହାର। ଭାଇ ଜୁହାର, ଭଲ ଅଛନ୍? ଠିକ୍। ଆଜି ଇଟା କାଏଁ ଶାଢ଼ୀ ଇଟା? ଇଟା କଟନ ଶାଢ଼ୀ। ପୁରା କଟନ? ପୁରା କଟନ। ଆଚ୍ଛା, ଆଚ୍ଛା। କାଣା ସୂତା ସୁତି କାଣା ଏନ୍ତା ଦେଖେଇ ପାରବ କାଣା ସାମ୍ପଲ ଗୁଟେ? ସୂତା। ଇଟା ପୁରା କଟନ ହେ ନାଇଁ? ପୁରା। ଦେଖୁନ୍, ପୁରା ଫାଇନ ସୂତା ହେ। 120 ସୂତା। ଆର୍ ମା, ଇଟା ଗୁଟେ କାଣା ଇଟା? ଇଟା କଟନ ସୂତା। ଇଟା ସୂତା ଲଗେଇକରି ହେଟା ଯେନ୍ ବୁନା ହଉଛେ। ଓ। ସୂତା ଲଗେଇକରି ବୁନୁଛନ୍। ଆଚ୍ଛା, ଆଚ୍ଛା, ଏନ୍ତା ହିସାବେ କାମ ହଉଛେ ନାଇଁ? ଠିକ୍। 120। ପୁରା 120। ଦେଖୁନ୍, ଭିଡିଓକେ ଆମେ ଆର୍ ଥରେ କଣ୍ଟିନ୍ୟୁ କରମା। ଦେଖୁନ୍, ଇ କଲେକ୍ସନ। ଇଟା କାଁ ବୋଲସନ୍ ଯେ ବେଗନୀ କଲର ନାଇଁ କେଁ? ବାଇଗନୀ ଆଉ ପର୍ପଲରେ ଦେଖୁନ୍, ଇ କଲରରେ ଶାଢ଼ୀ ବହୁତ କମ୍ ଦେଖବାକେ ମିଲସି। ଆପଣମାନେ ଆଗରୁ ଭିଡିଓ ବହୁତଟେ ଦେଖୁଛନ୍, ଇ କଲରରେ ଶାଢ଼ୀ ବହୁତ କମ୍ ଦେଖବାକେ ମିଲସି। 6000 ଟଙ୍କା। ଆଚ୍ଛା, ଇତାର ମୁହଁଟା ଦେଖିଦେବେ। 6800। 6000, 6000। ଖାଲି 6000? ଆଞ୍ଚଲ ଦେଖୁନ୍ କେନ୍ତା। ବାପରେ, ଏତେ ବଡ଼ ଆଞ୍ଚଲ ଦେଖୁନ୍। ଏନ୍ତା ଆଞ୍ଚଲ କେନ୍ସି ଡବଲ ଧଡ଼ି ଥି ନାଇଁ ଥିବା। ସତ୍ କଥା ହେ। ଚକ୍ର ଆଞ୍ଚଲ ଆସୁଛେ ଖାଲି। ହଁ, ଦେଖୁନ୍, ସବୁଥି ଚକ୍ର ରହୁଛେ, ବାକି ନୂଆ କଲର କମ୍ବିନେସନ ବି। ନୂଆ କଲର କମ୍ବିନେସନ। ଠିକ୍, ମାତ୍ର 6000। ଦେଖୁନ୍, ଶାଢ଼ୀକେ ଦେଖଲେ 7000 ପ୍ଲସ୍ ହେବା ଲେଖେନ୍ ଲାଗୁଛେ, ଲେକିନ୍ ଆପଣଙ୍କୁ ମିଲବା ଇନୁ 6000 ଟଙ୍କାରେ। ଠିକ୍, ଆର୍ ଇଟା ଗୁଟେ ଡିଜାଇନ ଦେଖୁନ୍। ପଦମ ଫୁଲ ଆଉ ମିଲନ କାମରେ ହେଇଛେ। ମିଲନ କାମ ସାଙ୍ଗେ ପଦମ ଫୁଲ ଡିଜାଇନ। ଆଉ ବକ୍ସରେ ମୟୂର। ଆଚ୍ଛା, ଦେଖୁନ୍। 6000 ଟଙ୍କା ମାତ୍ର। ତ ଯଦି ଆପଣମାନେ ମିଲନ ଶାଢ଼ୀର ଶୌକିଆ ଅନ୍, ଆପଣଙ୍କର ମିଲନ ଶାଢ଼ୀ ଫେଭରେଟ ହେ, ତ ବେଷ୍ଟ କଲେକ୍ସନ ଗୁଟେ ଦେଖଉଛନ୍। ବିନା ବ୍ଲାଉଜ ପିସ୍ ବାଲା। ବିନା ବ୍ଲାଉଜ ପିସ୍‌ର ହେବା ନା? ହଁ। ଠିକ୍। ଆଞ୍ଚଲ ବି ବଢ଼ିଆ କାମ। ବଡି ସେ ଟିକେ ଭଲସେ ଦେଖେଇଦେବେ। ଦେଖୁନ୍। ପୁରା ଦେଖାମା। ତ ଫାଇନାଲ କେତେ କହୁଛନ୍? 6000। ଖାଲି 6000। ଠିକ୍। ଦେଖୁନ୍, ଆଉ ଗୁଟେ ନୂଆ କଲେକ୍ସନ, ଡିଜିଟାଲ ୱାର୍କରେ ସପ୍ଟା ପ୍ୟାଟର୍ନ ଆପଣଙ୍କୁ ମିଲବା। ଦେଖୁନ୍। 3D ଟାଇପର ଡିଜାଇନ। 3D ଟାଇପର ଡିଜାଇନ ନାଇଁ କି? ହଁ। ଦେଖୁନ୍ କଲେକ୍ସନ, ମୁହଁରେ ବି ସପ୍ଟା କାମ ରହୁଛେ। ଆର୍ ପୁରା ଶାଢ଼ୀର କାମ ଦେଖାବାକେ ଗଲେ ଏଇ ହିସାବେ ରହୁଛେ। ଦେଖୁନ୍, ଇଟା କେତେ ଲଗାବେ? ଇଟା 2700। 2700 ଟଙ୍କା। ଦେଖୁନ୍, 2700 ରେଞ୍ଜ ରହୁଛେ। ଇଟା ପରି ଶାଢ଼ୀ। ପରି ଶାଢ଼ୀ। ହଁ। ପରି ଶାଢ଼ୀ ଦେଖୁନ୍, ପରି ଶାଢ଼ୀ କଲେକ୍ସନ, କ୍ୱାଲିଟି ମାନେ କାଣା କହେମି, ଛୁଇଁଲେ ଏତ୍କିରି ମାନେ ସାଟିସ୍ଫାକ୍ସନ ଲାଗୁଛେ, କହେଲେ ମୁସ୍କିଲ ହେ। ଆଉ ଇତାର ଆଞ୍ଚଲ ତ ସବୁ ଶାଢ଼ୀ ନ ପୁରା ୟୁନିକ୍। ଘନ ଭାଇ, ମୋର ଆଡ଼େ ମୁହଁଟା କିନ୍ଦ୍ରେ ଦେବେ ତ। ଇତାର ମୁହଁଟା ଟିକେ ଭଲସେ ଦେଖାବାକେ ମୁଇଁ ଚେଷ୍ଟା କରମି ଆମର ୟୁଟ୍ୟୁବ ଫ୍ୟାମିଲିକୁ। ଦେଖୁନ୍ କାମ। ତ ଏନ୍ତା ହିସାବେ ପୁରା ୱାର୍କ ରହୁଛେ। ଆଚ୍ଛା, ବଡି ସାଇଡ୍ ଟିକେ ଭଲସେ ଦେଖିଦେବେ, ପରି କାମ କେନ୍ତା ହେଇଛେ ଆମେ ଦେଖମା। ଦେଖୁନ୍, ପରି ଡିଜାଇନ, ହାତୀ ଡିଜାଇନ। ପରି, ହାତୀ ଆଉ ମିଲନ କାମ ବି ରହୁଛେ। ମିଲନ କାମ ବି ରହୁଛେ, ମାନେ ଫୁଲ ହେଭି କଲେକ୍ସନ। ଆଚ୍ଛା, ବିନା ବ୍ଲାଉଜ ପିସ୍ ବାଲା କଲେକ୍ସନ ହେ। କେତେ କହୁଛନ୍? ଏଟା 7200। 7200 ଟଙ୍କା। ଠିକ୍। ଆର୍ ଇଟା ଦେଖୁନ୍, ୱାର୍ଲଡରେ ଫେମସ, ୱେଷ୍ଟର୍ଣ୍ଣ ଓଡ଼ିଶାର ଫେମସ ଶାଢ଼ୀ ଦେଖୁନ୍। ଆମର ଇଟା ଫେମସ ଶାଢ଼ୀ ନୁହେଁ, ଆମର ଇଟା ପଶ୍ଚିମ ଓଡ଼ିଶାର କଲଚର ଆଗେ। କଲଚରକେ ମାନେ ଇଏ ଦର୍ଶାସି ନାଇଁ କେଁ? ହଁ। ଦେଖୁନ୍, ଇ ଶାଢ଼ୀଟା। ପୁରା ଆଞ୍ଚଲରେ ପୁରା ପଞ୍ଚବାଦ୍ୟ ବି ଅଛେ, ନର୍ତ୍ତକୀ ମାନେ ନାଚୁଛନ୍ ବି। ବହୁତ ବଢ଼ିଆ ଶାଢ଼ୀ। ଦେଖୁନ୍ ସାର୍, ଆପଣମାନେ ନାଚି ଡେଗି ଖେଲି ବସବେ। ଦେଖୁନ୍, ଢୋଲ, ମାନ୍ଦଲ, ମିଶାଲ ଯେନ୍ତା ଡିଜାଇନ ହେଇଛେ। ମାଛ ଧଡ଼ିଆ। ମାଛ ଧଡ଼ି ଉପରେ ଆସୁଛେ, ପାଟ ଧଡ଼ିରେ ଆସୁଛେ। ଦେଖୁନ୍ କାମ ଦେଖି ପାରୁଛନ୍ ପୁରା। ଘର ମାନେ ଅଛେ, ଗଛ ଅଛେ, ଗଛରେ ଚଢ଼େଇ ମାନେ ବଇଛନ୍, ଘର ଉପରେ ମିଟୁ ମାନେ ବଇଛନ୍, ଗଛେ ମାକଡ଼ ମାନେ ବଇଛନ୍। क्या बात है, क्या बात है! ଦେଖୁନ୍, ହଁ। ମହୁଲ ବେଟୁଛନ୍, ଭୁଗା ଟୁପା ଧରିକରି ଛୁଆ ମାନଙ୍କୁ ପିଠିରେ ଧରିଛନ୍। ଆଚ୍ଛା, ଆଚ୍ଛା। ଭାରରେ ମହୁଲ ଧରିକରି ଯାଉଛନ୍। क्या बात है, ଖତରା ଏକ୍ସପ୍ଲେନ କରୁଛ, ଖୁସ ଲାଗଲା। ଶାଢ଼ୀ ମାନେ ଇଟା ଆମର ପଶ୍ଚିମ ଓଡ଼ିଶାର କଲଚର କେ କଲଚରକେ ପୁରା ଇଏ ପ୍ରେଜେଣ୍ଟ କରୁଛେ। ପ୍ରେଜେଣ୍ଟ କରୁଛେ। କେତେ ଲଗାବେ ଇଟା? ଇଟା 7500। 7500। କିଛି କମ ହେଇକେ ପୁରା ଫାଇନାଲ ହେ, 7500 ଫାଇନାଲ। 7500। ଚଲୋ, ଠିକ୍। ତ ଇଟାର ଦାମ ଆପଣମାନେ ଜାନଲେ। ଦେଖୁନ୍, ଇ କଲେକ୍ସନ। ଇଟା ଦେଖୁନ୍, ଲହରୀ ସପ୍ଟା, ଦୁଇ ଆଡ଼େ ଲହରୀ ସପ୍ଟା ରହବା। ସେ ଗିଲଠି କଲର ରହୁଛେ ନି? ହଁ। ଦେଖୁନ୍। ରୂପା କଲର। ରୂପା କଲର କି। ଦେଖୁନ୍, ଗଲିଆ କଥା ଟିକେ ବାହାରି ଆସି। ହଁ। ଦେଖୁନ୍, ଆରେ ବାହ, କଲେକ୍ସନ ଦେଖୁନ୍। ଘନ ଭାଇ, ଘିନି ଗୁନା ହେବା କି କେନ୍ତା? ଦେଖଲେ ଡର ଲାଗୁଛେ, ଘିନି ଗୁନା ହେବା କି କେନ୍ତା? ଘିନି ପାରବେ ଯେ। ହେବା ତ? ହଁ। ତ ବଡି ସାଇଡ୍ ପହଲା ଦେଖେଇ ଦଉନ୍। ଦାମ ପଛେ ବତାବେ, ପହଲା ବଡି ସାଇଡ୍ ଦେଖିଲା। କଲର ଅଛି ପୁରା। ବେଲେ ପିଙ୍କ କଲର ସବକର ପସନ୍ଦ। ସବକର ଇଟା। ହଁ। ଆଚ୍ଛା, କେନ୍ତା ଦାମ କେନ୍ତା କହୁଛନ୍? 8000। 8000। ଦେଖୁନ୍ କଲେକ୍ସନ, ସମସ୍ତେ ଘିନି ପାରବେ, ବ୍ୟବହାର କରି ପାରବେ। ଦେଖୁନ୍, ଆର୍ ଗୁଟେ ଶକୁନ୍ତଲା ଶାଢ଼ୀ। ଶକୁନ୍ତଲା ଶାଢ଼ୀ। ହଁ, ଆରେ ବାହ। ଶକୁନ୍ତଲା। ଶକୁନ୍ତଲା ଶାଢ଼ୀ ଦେଖୁନ୍, ଆପଣମାନେ ଆଗରୁ ବହୁତ ଭିଡିଓ ଦେଖିଥିବେ, ହେଲେ ଶକୁନ୍ତଲା ସମ୍ବଲପୁରୀ ଶାଢ଼ୀ ନା ଶୁନିଥିବେ ନା ଦେଖିଥିବେ। Blouse piece. ଆଚ୍ଛା, ବଡି ସାଇଡ୍ ଟିକେ ଭଲସେ ଦେଖିଦେବେ। ଦେଖିଦେମା। ଶକୁନ୍ତଲା ସମ୍ବଲପୁରୀ ଶାଢ଼ୀ ବେଲେ ଇଟା ଗୁଟେ ମୁଇଁ ପହେଲା ନା ଶୁନଲି, ଆଉ ପହେଲା କଲେକ୍ସନ ଦେଖିଲି। ଆପଣ ଦେଖିପାରୁଥିବେ, ଇଟା ଋଷି ମୁନି ମାନେ ତପସ୍ୟା କରୁଥିବେ। ଆଚ୍ଛା, ଆଚ୍ଛା, ଋଷି ମୁନି ମାନେ ତପସ୍ୟା କରୁଛନ୍। ଆଚ୍ଛା, ଆଉ ଇଟା? ଇଟା ଘରେ ଇଟା ତୁଳସୀ ଚଉରାରେ ପୂଜା କଲା। ଆଚ୍ଛା, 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 ଏକ ନମ୍ବର, ଏକ ନମ୍ବର। ଛଅ ବର୍ଡର ବାଲା ଅଛି ଇଟା। କେତେ କହୁଛନ୍? ମାତ୍ର 7000 ଟଙ୍କା। 7000 ଟଙ୍କା। ଦେଖୁନ୍ କଲେକ୍ସନ, 7000 ଆପଣମାନେ ପାଇଯିବେ। ତ ଏନ୍ତା କଲେକ୍ସନ ପାଇବାକେ ଚାହୁଁଛନ୍, ଇମିଡିଏଟ ଆପଣମାନେ ଘନ ଭାଇଙ୍କ ସହିତ ଯୋଗାଯୋଗ କରୁନ୍। ଆଉ ଇଟା, ଇ ଶାଢ଼ୀ ତ ତାଜମହଲ ଶାଢ଼ୀ କାହାକେ କହେବାର ନାଇଁ। କହେବାର ନାଇଁ, ସମସ୍ତଙ୍କର ଫେଭରେଟ। ବହୁତ ପପୁଲାର ହେଇଥିଲେ। ପପୁଲାର। ଦେଖୁନ୍। କଲରରେ ବହୁତ ପପୁଲାର। ଦେଖୁନ୍, ଇ ଡିଜାଇନରେ ଏବେ ମାର୍କେଟରେ ବହୁତ ଶାଢ଼ୀ ମାନେ ଆଭେଲେବଲ ହେଇଗଲାନ। ତାଜମହଲ ଡିଜାଇନ ଉପରେ। ଆଚ୍ଛା, ବଡି ସାଇଡ୍ ଟିକେ। ନୂଆ ନୂଆ କଲର ଦେଖାମା ତାଜମହଲ। ଇ ଡିଜାଇନ ରେ ତିନଟା କଲର ବାହାରିବା? ନୂଆ ନୂଆ କଲର। ଚଲୋ, ଠିକ୍ ହେ। ତ ଦେରି ନାଇଁ କରୁନ୍, ଜଲଦି ଜଲଦି ଦେଖାବେ। ପଛେ ଦାମ ବତାବେ, ପଛେ ଦାମ ବତାବେ। ପହଲା ସବୁ କଲର ଦେଖି ଦିଅ। ତ ଇ ଗୁଟେ କଲର ଆପଣମାନେ ଦେଖିନେଲେ, ତାର ବାଦେ ଦେଖୁନ୍, ଆରେ ଦେଖୁନ୍, ପିଙ୍କ କଲର ଗୁଟେ ଅଛେ, ପିଙ୍କ କଲରରେ ଗୁଟେ ଅଛେ, ଆଉ ଗୁଟେ ରାମା ଗ୍ରୀନରେ ଗୁଟେ ଅଛେ। କଡ଼ା କଡ଼ା କଲର ବାଛି ବାଛି ରଖିଛ। ରାମା ଗ୍ରୀନରେ ମେଜେଣ୍ଟା କଲର। ମେଜେଣ୍ଟା କଲର। ଦେଖୁନ୍, ସାଇନିଂ ବାଲା ଧଡ଼ି ରହୁଛେ, ଆଉ ସାଇନିଂ ବଡି ୱାର୍କ ରହୁଛେ। ଦେଖୁନ୍, ମେଜେଣ୍ଟା ଆଉ ରାମା ଗ୍ରୀନ କମ୍ବିନେସନରେ ତାଜମହଲ ସମ୍ବଲପୁରୀ ଶାଢ଼ୀ। ତ ଦୁଇଟା ଭେରାଇଟି ଦେଖିନେଲେ, ଦମ ଧରୁନ୍, ଦାମ ବତା ହେବା। ଦେଖୁନ୍, ଟିକେ ଅଲଗା ଅଛି। ଏନେ ଗୁଟେ ଡିଜାଇନ ଟେ ଅଛି। ଆଚ୍ଛା, ଏଠି ଆନିମାଲ ପଡ଼ିଛି। ଏଠି ଖାଲି ନର୍ତ୍ତକୀ ରହୁଛି। ହଁ। ଆଚ୍ଛା, କାମ ଅଲଗା ଅଲଗା ଅଛି। ହଁ। ଠିକ୍। କାମ ଅଲଗା ଅଲଗା ଅଛି। ଦେଖୁନ୍, ଇନୁ ବି ଟିକେ ଅଲଗା କାମ ଅଛି। ଦେଖୁନ୍, ତାଜମହଲ ଅଛି, ତଲେ ଡିଜାଇନ ଅଛି, ମୟୂରୀ ପଡ଼ିଛି। ହଁ। ଆଚ୍ଛା, ଉପର ନର୍ତ୍ତକୀ ଚେଞ୍ଜ ହେଇଯାଇଛି। ହଁ। ଦେଖୁନ୍। ଉପର ନର୍ତ୍ତକୀ, ତଲର ବି ଡିଜାଇନ ଚେଞ୍ଜ ହେଇଛି। ଚେଞ୍ଜ ହେଇଛି, ସବୁ ଚେଞ୍ଜ ହେଇଛି। ତାଜମହଲ। ସେଇ ତାଜମହଲ ଶାଢ଼ୀ ନା? ତ ଇ ସବୁଥିର ଦାମ ଅଲଗ ଅଲଗ ରହେବା କି ଗୁଟେ? ନାଇଁ, ସବୁ ସମାନ। ଆଚ୍ଛା, ତ ଆଉ ଆମକୁ ସସ୍ପେନ୍ସରେ ନାଇଁ ରଖ, କ୍ଲିୟର କରିଦିଅ। 6000 ଟଙ୍କା। ଇ ସବୁ ଡିଜାଇନ ଗୁଟେ ଗୁଟେ 6000? ତାଜମହଲ ଡିଜାଇନ 6000 ଟଙ୍କା। ତିନିଟା। 6000 ତ? ହଁ। ଚଲୋ, ବହୁତ ବହୁତ ଧନ୍ୟବାଦ। ନେକ୍ସଟ ଭେରାଇଟି ଆମେ ଦେଖମା। ଦେଖୁନ୍। ଆମ କସି ଶାଢ଼ୀ। ଆମ କସି। ଆମ କସି ବେଲେ କେନ୍ଟା ଆମ କସି ମତେ ଦେଖ ତ, ଆମ ତ ମତେ ଦିଶବାର ନାଇଁ। କେନ ଆମ ଅଛେ? ପହଲା ଆଞ୍ଚଲଟା ଦେଖେଇ ଦଉଁ। ଆଚ୍ଛା, ଆଚ୍ଛା। ବିନା ବ୍ଲାଉଜ ପିସ୍ ବାଲା ଶାଢ଼ୀ ହେ। ଆଚ୍ଛା, ବିନା ବ୍ଲାଉଜ, ମିଲନ ସବଟା ପଡ଼ିଛେ ନାଇଁ କେଁ? ହଁ। ଦେଖୁନ୍ ତ, ଆମ କସି ଆମେ ଦେଖମା କେନ ଅଛି। ଇଟା ତ ଗୁଟେ ଇଟା ଆମ କସି ଡିଜାଇନ ହେ। ଆଚ୍ଛା, ଇଟା ଆମ କସି ନାଇଁ? ସେତାର ଭିତରେ ଦେଖୁନ୍, ସେ ଗୁଟେ ମୟୂରୀ ପେଁଖଟେ ପଡ଼ିଛେ, ମୟୂରୀଟେ ବି ଅଛେ, ପଦମ ଫୁଲଟେ ବି ପଡ଼ିଛେ। ଦେଖୁନ୍, ପିପଲ ପତଲ, ଇଟା ଗର୍ରା ମେଢି ହେ କି ହରିଣ ହେ କି ଏନେ। ଘନ ଭାଇ, ହଁ। ଫାଇନାଲ ଦାମ ବତ। ଇଟା 7500। 7500। ଠିକ୍। ଦେଖୁନ୍, ଆଉ ବି କଲେକ୍ସନ ମାନେ ଅଛେ। ଦେଖୁନ୍, ଇ କଲେକ୍ସନ। ଆଠ ବର୍ଡର ବାଲା। ଆଠ ବର୍ଡର ବାଲା। ରାମା ଗ୍ରୀନ ରେ କଫି। ଠିକ୍। Maroon colour. Maroon, maroon ହେ, ମେରୁନ୍ ହେ, ମେରୁନ୍। ଆଞ୍ଚଲ ବି ପୁରା ମେହେନ୍ଦି କଲର। ଦେଖୁନ୍, ଦେଖି ପାରୁଛନ୍? ଆଚ୍ଛା, ବଡି ସାଇଡ୍ ଆର୍ ଥରେ ଦେଖିଦେବେ। ଆର୍ ଇଟା କେତେ ଲଗାବେ? 7000। 7000 ଟଙ୍କା। ଠିକ୍, ଦେଖି ପାରଲେ କଲେକ୍ସନ। ଆର୍ ଦେଖୁନ୍, ଇଟା ଗୁଟେ ଇଟା ଗୁଟେ ଦେଖୁନ୍, ଡବଲ ଧଡ଼ି ଉପରେ ଅଛେ, ପୁରା ନୂଆ ଡିଜାଇନ ଟେ। ଆଚ୍ଛା, ଇ ମଝି ଯେନ୍ଟା ଟିକେ କାମ ହେଇଛେ, ଟିକେ ସାଇନିଂ ହଉଛେ। ହଁ। ବାକି ଇଟା ସାଇନିଂ ନାଇଁ ହେବାର। ଇଟା ପାଟ ଡିଜାଇନ ହେ, ଆର୍ ଇଟା ନର୍ତ୍ତକୀ ଡିଜାଇନ। ଆଚ୍ଛା। ନର୍ତ୍ତକୀ ମାନେ ଦିଆ ଧରି। ଆଚ୍ଛା, ଆଚ୍ଛା, ଆଚ୍ଛା। ଗୁଟେ ୟୁନିକ୍ ହିସାବେ ୱାର୍କ ହେଇଛେ ପାଟ ଡିଜାଇନ ସାଙ୍ଗେ। ଦେଖୁନ୍, ଆରେ ବାହ। ଦେଖୁନ୍, ବ୍ଲାଉଜ ପିସ୍ ଆସୁଛେ ନାଇଁ କେଁ? କଲର କମ୍ବିନେସନ ବି ପୁରା। ଦେଖୁନ୍, ଦେଖୁନ୍, ତ ଇଟା ଫାଇନାଲ କେତେ ବୋଲୁଛନ୍? 6200। 6200 ଟଙ୍କା। ତ ଏନ୍ତା କଲେକ୍ସନ ସମସ୍ତଙ୍କର ପାଖେ ନାଇଁ ମିଲେ। ଦେଖୁନ୍। ଇଟା ଦେଖୁନ୍, 6000 ଟଙ୍କାରେ ଅଛେ, ଆଠ ବର୍ଡର। ଆଠ ବର୍ଡର 6000 ଟଙ୍କାରେ। ଇଟା ଫୁଲ ଧଡ଼ି ବାଲା। ଆଚ୍ଛା, ଦେଖୁନ୍, ଇଟା ମାଛ ଧଡ଼ି ନୁହେଁ, ମାଛ ଧଡ଼ି ନୁହେଁ, ଫୁଲ ଧଡ଼ି ବାଲା। ଦେଖୁନ୍, 6000 ଘନ ଭାଇ ଦାମ ବତେଇଛନ୍। Blouse piece. Blouse piece ବି ଅଛେ। ରହୁଛେ। ଆଚ୍ଛା। ତାର କଲର କମ୍ବିନେସନ ବି ପୁରା ବଢ଼ିଆ ରହେ। ଦେଖୁନ୍ ଭଲସେ, ସବୁ କିଛି କ୍ଲିୟର ହିସାବେ ଆପଣମାନେ ଦେଖୁନ୍। ଆରେ ଭାଇ, କଲେକ୍ସନ ଦେଖୁନ୍, ମୋହନି ଲଗାଲେ ଇଟା ଘନ ଭାଇ, କଲେକ୍ସନ ଦେଖୁନ୍ ଆପଣମାନେ। କଲର କମ୍ବିନେସନ ଦେଖୁନ୍। क्या बात है! ଇଟା ସୁମତି କଲର ହେ ନା? ହଁ, ନାଇଁ, ଇଟା ଲାଇଟ୍, ଇଟା ତାର ମାନେ ବ୍ଲୁ କଲର। ଆଚ୍ଛା, ଆଚ୍ଛା। ସେ କାଁ ବୋଲସନ୍ ଯେ navy blue. Navy blue. Navy blue ହେ, ସରି, ନେଭି ବ୍ଲୁ ହେ। ଭାଇ, କଲରଟା ବି ବଢ଼ିଆ ପୁରା ଲାଗୁଛେ। ଗୁଟେ ନୂଆ କଲର ହେ, ମିକ୍ସିଂ କଲର ହେ। ହଁ। ବ୍ଲାଉଜ ପିସ୍ ବାଲା। ଦାମ କେତେ ରହେବା? ବ୍ଲାଉଜ ପିସ୍ ବାଲା ନୁହେଁ ଇଟା। ଆଚ୍ଛା, ଇଟା ଇଥି ବ୍ଲାଉଜ ପିସ୍ ନାଇଁ ନା? ନାଇଁ, ମାଛ ଧଡ଼ି ବାଲା। 6000 ଟଙ୍କା। ଆଚ୍ଛା, ଇଥି ଦେଖୁନ୍, ମାଛ ଧଡ଼ି ରହୁଛେ 6000। 6000। ମସ୍ତ କଲେକ୍ସନ ଦେଖାଲେ। ତାର ବାଦେ ଆର୍ ଗୁଟେ ଭେରାଇଟି ଦେଖୁନ୍, ଇ ଡିଜାଇନ ଡବଲ ଧଡ଼ି ଉପରେ ଆସୁଛେ ନାଇଁ? 6000। ପାଟ ଧଡ଼ି, ମାଛ ଧଡ଼ିରେ ଆସୁଛେ, 6000ରେ ମିଲବା। ଧଡ଼ି କମ ଅଲଗା ପଡ଼ିଛେ। ଦେଖୁନ୍, ଧଡ଼ି କମ ଅଲଗା ହିସାବେ କାମ ହେଇଛେ, ଆର୍ ନର୍ତ୍ତକୀ ପ୍ୟାଟର୍ନ ରହୁଛେ। ଦେଖୁନ୍। ଇଟା ବି ସେଇ 6000। 6000 ରହେବା। ଠିକ୍। ତ ଆମକୁ ଲାଷ୍ଟ କଲେକ୍ସନ ଦେଖେଇଦେବେ। ଦେଖୁନ୍ କଲେକ୍ସନ, କାମ ଦେଖୁନ୍ ଆପଣମାନେ, ମୟୂରୀ ଆଞ୍ଚଲେ। ବଡ଼ ମୟୂରୀ ହେ ନା? ହଁ। ଦେଖି ପାରଲେ, ବଡି ସାଇଡ୍ ଦେଖିଦେବେ। ଇଟା ତ 6000 ଥି ନାଇଁ ମିଲେ ଇଟା। ନାଇଁ। ଅଧିକା ପଡ଼ବା ବୋଧେ? ନାଇଁ, ଶାଢ଼ୀ ଦେଖିଲେ ଜଣା ପଡୁଛେ। ଦେଖୁନ୍। 7200 ଟଙ୍କା। 7200 ଟଙ୍କା।